welcome back to my YouTube channel. ଆଉ ସବ୍ କେନ୍ତା ଅଛ? ଭଲ୍ ଏକା ଥିବ, ଆମେ ବହୁତ ଭଲ୍ ଅଛୁଁ। ଆଜି ଆମେ ବାହାରିଥିଲୁ ଗୁଟେ ଶିବ ମନ୍ଦିର ଅଛେ ରାୟପାଲି ବୋଲିକିରି ଗୁଟେ, ବଲାଙ୍ଗୀରରୁ 5-6 କିଲୋମିଟର ଦୁରିଆ, ସେନ୍କେ ଆଜି ଯଉଛୁଁ ଆମେ। ଆଜି ରୋହିତ, ଇଆଡ଼େ ରୋହିତ, ଇଆଡ଼େ ଗୋପାଲ, ଯଉଛୁଁ ମିଶିକରି। ଇଆଡ଼େ ଗୋପାଲ ଦୋସ୍ତ, ଭୁକ୍କଡ଼ ଗବରୁ ଜାନିଥିବ ସବେ। ଦୋସ୍ତ, ବାଲ୍ ଠିକ୍ ଅଛେ ତ? ଏକ ନମ୍ବର ଅଛେ। ଏଟା ଯଉଛୁଁ ଆମେ, ଜଷ୍ଟ ଇଟା ବାହାରିଛୁଁ ଘରୁ, ସେନ୍କେ ଯଉଁ, ସେନ୍କେ ଯଉଁ ଆର୍ ଫେର୍ ସେନ ଫେର୍ ଦେଖା ହେମା। ମୁଇଁ ତୋର୍ ବାଉରା ଶହେଜାଦା, ତତେ ଚାହୁଁଛେଁ ହଦ୍ ସେ ଜାଦା ରେ। ଆନା ଇନ ରଖିଦେମା କେଁ? ଗାଡ଼ି ଇନ ରଖମା, ଆଗକେ ଯିମା। ପହଞ୍ଚି ମନ୍ଦିର ଆସିଗଲା, ଦେଖ ମନ୍ଦିର। 10 ଗାଡ଼ିର ମୋର ଦେଖ। ଭିଡ଼ିଓ ସୁଟ୍ କରମୁ, ଚାରୁ ଦେଖୁଥିବେ ପଛାଡ଼କେ ଅଛେ ପାଉଁଜ୍ ମାନେ। ତ ଏଖେନ୍ ସେନ୍କେ ଯାଉଁ, ଆଉ ସେ ଉପରେ ଯେନ୍ ମନ୍ଦିରଟା ଅଛେ, ଯେନ୍ କହୁଥିଲେ ତ୍ରିଲିଙ୍ଗେଶ୍ୱର ଲିଙ୍ଗ ଫୁଟଲାଟା, ତ ସେଟା ଆପଣମାନକେ ଭିଡ଼ିଓରେ ଦେଖାଉଛେଁ, ଭିଡ଼ିଓରେ ଜୁଡ଼ି ରହିଥାଉନ୍। ଆସିଥିଲୁ, ଏଇଟା ରାୟପାଲି ଗୁଟେ ମନ୍ଦିରଟେ ଅଛେ, ଶିବ ମନ୍ଦିରଟେ ଉପରେ, ଉପରକେ ଯଉଛୁଁ। ରୋହିତ, ଗୋପାଲ ଆଗକେ ଆଗକେ ଗଲେନ, ମୁଇଁ ପଛେ ପଛେ ଯଉଛେଁ। ଚାଲ, ପାହାଡ଼ ଇଏ ବା, ପାହାଡ଼ ଉପରକେ ଗଲେ ଯାକର, ମୋର୍ ଦୋସ୍ତ ଫଟୋ ଖିଚୁଛନ୍। ଭଲ୍ ଦିଶୁଛେ ହୋ। ଆଉ ତମର ଫଟୋ ତ କ୍ଲିକ୍ ଯେନ୍ କରସ, ଏକ ନମ୍ବର ପୁରା। ଭୁକ୍କଡ଼ ଗବରୁ ଇନଷ୍ଟାଗ୍ରାମ ଆଇଡିରେ ଫଲୋ କର, ଦେଖ ଖାଲି ମୋର୍ ଦୋସ୍ତ କେନ୍ତା ଫଟୋ ଘିଚୁଛେ। ପାହାଡ଼ ଉପରକେ ଯିମା ଏଇଟା, ଚାଲ। ଆଉ ଏଇଟା ତ ଫଟୋ ଘିଚସି। ମୋର୍ ଦୋସ୍ତ ଫଟୋ ଘିଚୁଛନ୍, ରୋହିତ ସିଆଡ଼େ ଭିଡ଼ିଓ। ଏଇ ଉପରକେ ଯିବାର୍ ଲାଗି ପଡ଼ବା, ଏ କେତେ ଉପରକେ ଯିବା। ଯିମା। ପାଏନ୍ ଟିକେ ଆନ। ଘିଚ ହୋ, ଫଟୋ ଘିଚ। ପାଏନ୍ ଟିକେ ଆନବାର ଥିଲା ହୋ, ଆକ୍ଚୁଆଲି ଆମକୁ ସୋସ୍ ଧୁମ୍ ପୁରା କରୁଛି। ଯୋଉ ଏଇଟା ଦେଖ, ଏନ ପାଉଁଜ୍ ପାଇପ୍ ବି ଅଛେ। ପୁରାପୁରି ଜଙ୍ଗଲ ଭିତରେ ଏଇଟା ମନ୍ଦିର ଅଛେ, ଫୁଲ୍ ଜଙ୍ଗଲ। ଏଇଟା ସେଟା ଫଟୋ ସୁଟ୍ ଚାଲିଛେ ଆମର ଆଜ୍ଞା ମାନଙ୍କର। Hi guys, welcome back to Rohit Baral vlog. ଚାଲ ଉପରକେ ଯିମା। ଗୋପାଲ ଦୋସ୍ତ, ଆଜି ପୁରା ଧୁମ୍ ଭୋକ୍ କରୁଛେ, କିଛି ନି ଖାଇ, 50 ଟଙ୍କା ମଗାବ, କାଣା ଖାଇମି। ଏ ବା। ଓ ଦୋସ୍ତ, ତମେ ଚାକିରି କରୁଛ, ଆମକେ ପଇସା ଲାଗି କହୁଛ। ଚାକିରି 80,000 ଟଙ୍କା ଦରମା ପାଇସି ଯେ 40,000 ଟଙ୍କା EMI ଦେସି। ଫଟୋ ଘିଚସି, ତାପରେ ଯିବା। ତାର ଉପରକେ ଯିମା। ଇଆଡ଼େ ଗୋପାଲ ପୁରା ଫଟୋ ସୁଟ୍ ଚାଲିଛେ। Mobile photography. ସେ ଉପରକେ ଯିବାର୍ ଲାଗି ପଡ଼ବା, ପୁରାପୁରି ପାହାଡ଼ ଅଛେ ଦେଖ ସବୁଆଡ଼େ ପୁରା। ଜୁମ୍ ଫୁମ୍ ବି କରୁଛନ୍। ओ भाई, बहुत बुरा हाल। बुरा हाल हो गया है भाई। ପାହାଡ଼ ଚଢ଼ି ଚଢ଼ି ପୁରାପୁରି ପାଉଁଜ୍ ବି କେନ୍ତା ଦେଖ, ପାଉଁଜ୍ ବି ଦିଶୁଥିବା। ପାଉଁଜ୍ ବି ଆସୁଛେ। ଏ ଅଧାରୁ ଚଲୁନ ପୁରାପୁରି ଶ୍ୱାସ ନିଶ୍ୱାସ ବହୁତ ଜୋରେ। ଭୋକ୍ କଲାନ, ବହୁତ ଭୋକ୍ କଲାନ। ଭୋକ୍ କଲାନ, କିଛି ନାଇଁ ଖାଇ। ଏ ମାନେ ଉଠ, ସୋସ୍ କଲାନ, ପାଏନ୍ ବୁତଲେ ବି ନି ଆନି। ପାଏନ୍ ବୁତଲେ ବି ନି ଆନି। ଉପରକେ ଚାଲ, ଉପରେ ଶିବ ମନ୍ଦିର ଅଛେ, ଦେଖମା। ଉପରକେ ଚଲନୁ। ତମେ ବ୍ଲାକ୍ ସୁଜ୍ ପିନ୍ଧିଲ କାଏଁ? ଏନେ ଗୁଟେ ଅଛେ, ଗୁଟେ ପହରି ମଣ୍ଡପ, ପହରି ପୁରା ଆସି। ଓ ଭାଇ, ଦେଖ ପୁରାପୁରି। ପହଲା ପାଏନ୍ ଦେଇଥିଲ ଯେନ୍ ବ୍ଲାକ୍ ଟା। ମସ୍ତ ଦିଶୁଛେ ପୁରା। ନାଇଁ, ନାଇଁ, ଏଇଟା କେ ପିନ୍ଧି। ଭିଉ ପୁରା ଜବରଦସ୍ତ ଅଛେ। ପାହାଡ଼ ଉପରେ ପୁରା ଏଇଟା ଅଛେ। ମନ୍ଦିର କେନ୍ ଆଡ଼େ ଅଛେ? ଇଆଡ଼େ ଅଛେ ମନ୍ଦିର। ଚାଲ, ମନ୍ଦିର ଆଡ଼େ ଯିମା। କାଁ ହେଲା ଦେଖମୁ, ଏଇଟା ଗୁଟେ ଅଛେ। ପୂଜା ପୂଜି ହେସି। ଟପ୍ ଉପରକେ ଆସ୍ଲୁ ଏଇଟା ପୁରା। ଏଇଟା ମନ୍ଦିର। ଏଇଟା ଦେଖ, ଏଇଟା ପୁରୁଣା ମନ୍ଦିର, ଏଇଟା ନୂଆ ହିସାବେ ବନା ହେଇଛେ ଦେଖ। ତାର ମୁଡ଼ି ଦେଖ ପୁରୁଣାଟା, ଦେଖେ ଦେଖ, କହିଦିଅ। ଏଇଟା ମନ୍ଦିର ଯେନ୍ଟା କି ନୂଆ କରି ବନା ହଉଛେ, ପୁରୁଣା ମନ୍ଦିର। ଚାଲ ଯିମା ଆଗକେ, ପାଏନ୍ ଅଛେ କେଁ ଇନ ଦେଖ। ନାଇଁ ନ। ନାଇଁ ନ, ଖାଲି। ଉପରକେ ଯାଉଁ। ଆଡ଼େ କାଣା ଅଛେ ଯେ ଆଡ଼େ ଯେ? ରୋହିତ ଭାଇ ଆଡ଼େ ବ୍ଲଗ୍ ବନେଇ ଯାଇଛନ୍, ଆମେ ଇଆଡ଼େ ଭିଡ଼ିଓ ବନେଇ ଯାଉଛୁଁ। ଆଚ୍ଛା, ମୁଇଁ ଯାଉଛେଁ ଭିଡ଼ିଓରେ। ଆଗକେ ଆଗକେ ଚାଲ। ଶିବ ମନ୍ଦିର ସେ ମହାଦେବଙ୍କ ବନ୍ଦ ଅଛେ ଆଜି। ଫୋନ୍ ନମ୍ବର ଦେଖେଇ ଦିଅ। ଏଇଟା ମନ୍ଦିର ଅଛେ, ଯେନ୍ଟା କି ମନ୍ଦିର ବନ୍ଦ ଅଛେ। ଇଆଡ଼େ ପାହାଡ଼ ଅଛେ, ପାହାଡ଼ ଉପରକେ ଆମେ ଚଢ଼ମୁ। ଏଇଟା ସେ ଦେବତା ପୂଜା ହେସି, ଯେନ୍ଟା କି ଦେଖ, ଯେ ଜାନିଥିବ ଦେବତା ପୂଜା କାଣା ବେଲେ ଜାନିଥିବ, ଆଉ କାଣା କହେମି ତମକୁ ମାଙ୍କୁ। ଏଇଟା ଯାଉଛୁଁ ଗୋପାଲ ମୁଇଁ, ପୁରାପୁରି ନିଶ୍ୱାସ। ଚାଲ ଆଗକେ ଯିମା, ଚାଲ। ପୁରା ଫୁଲ୍ ଜଙ୍ଗଲ ଭିତରେ ଏଇଟା ଜଙ୍ଗଲ ଅଛେ ପୁରା, ଦେଖ। ଏଇଟା ମାତାଙ୍କରଟା। ଫେର୍ ଆଗକେ ଯିମା, ଚାଲ। ଆଉ କେନ୍ ଆଡ଼େ ଯିମା? ଉପରକେ ଯିମା? ହଁ ଦୋସ୍ତ। ଆଉ କେନ୍ ଆଡ଼େ ଯିମା? ଉପରକେ ଯାଉଁ, ଲାଇଭ୍ ପାଏମା। ରୋହିତ ସିଆଡ଼େ ଆସୁଛନ୍। ଆସ୍ଲୁ, ଏଇଟା ପାହାଡ଼ ଉପରକେ ଯିମୁ। ଗୋପାଲ ଚଢ଼ଲେନ ଏଇଟା, ମୁଇଁ ବି ଚଢ଼ମି, ମୋର୍ ଚପଲ ଛିଡ଼ି ଯାଇଛେ ରେ ବୁଆ। ଗୋପାଲ ତ ଜୁତାରେ ଆସିଛନ୍। ଇଏ, ଇନୁ ପୁରା ସବୁ ବଲାଙ୍ଗୀର ଦିଶସି, ଅଧା ବି ଲାଗୁଛେ ଯେ। ଇତି ଉପରକୁ ଘିଚମା, ହେନୁ ଏନ୍ତା ଏନ୍ତା କରୁଥିମା। ଚଲୋ, ଟିପିକେ ଚଢ଼ମୁ ଯେନ୍ ଯାଉଛୁଁ, ଚଲୋ। ଚାଲ ଦୋସ୍ତ। ଦୋସ୍ତ, ତଲକେ ଦେଖିକି ଯିବ। ହଁ, ଜାନି। ଓ ଭାଇ, अब मैं गया था, गिर गया था रे, ପଡ଼ି ଯାଇଥିଲି ନ। ପାହାଡ଼ ଉପରକେ ଚଢ଼ମା, ଇ ଜଙ୍ଗଲ ଦେଖୁଥିବ ପୁରା, ପୁରା ବହୁତ ଭୟଙ୍କର ଜଙ୍ଗଲ ଅଛେ। ଦୋସ୍ତ, ବଲାଙ୍ଗୀର ଦିଶସି। ଚଲୋ, ଯିମା, ଚଲୋ, ବଲାଙ୍ଗୀର ଆମେ ବି ଦେଖି ଯିମା, ଚଲୋ। ଆଉ କହି ଦେନ, ଜିଓ ନେଟୱାର୍କ ଆସି, ଏୟାରଟେଲ ନି ଆସି। ହଁ, ଇନ ଜିଓ ନେଟୱାର୍କ ଆସି, ଏୟାରଟେଲ ନି ଆସି, ଇନ ଶିବରାତ୍ରିରେ ବି ଆସନ୍ ସଭେ। ଆମେ ଆମୁ ବୋଲୁଥିଲୁ ନି ଆସି, ସେଟା ଉପରକେ ଚଢୁଛୁ। ଦେଖ କେନ୍ତା ଖତରନାକ ରାସ୍ତା। ଏ ରାସ୍ତା ଦେଖ କେନ୍ତା ହେଇଛି ଯେ, ଏ ପୁଥି ଆମେ ଉପରକେ ଚଢ଼ମୁ ଇଟା। ଚଲୋ ଗୋପାଲ। ଭାଇ। ଓ ଭାଇ, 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 ଜଲଦି ଚଲୋ। ଗୋପାଲର ହାଲ ବେହାଲ ହେଇଗଲାନ। ଚାଲୁଛୁ ଇଟା ଟିକେ ଟିକେ ଆମେ ଉପରକେ ଯିମୁ। ଚଲୋ ଉପରକେ ଯିମା ଦୋସ୍ତ। ଦୋସ୍ତ ଭିଡ଼ିଓ ରିଲ୍ ବନାବାର ଥି ରେଡ଼ି ଅଛନ୍। ବିପଦ ଅଛେ ଯେ, କେନ୍ତା ଯିମୁ ଇଟା? ଆସ, ଇଆଡ଼ୁ ଯିମା। ତୁ ଉପରକେ ଯାଉଛୁ ଇଟା। ଆରେ, ଆରେ, ଭିଉ ଦେଖ। ହୋଲ୍ ବଲାଙ୍ଗୀର ପୁରା ଦିଶସି। ଦୋସ୍ତ, ଭିଡ଼ିଓ କର। ଗୋପାଲ ଆସୁଛନ୍ ଇଟା। ଆସ ଜଲଦି ଜଲଦି ଦୋସ୍ତ। ଦୋସ୍ତ, ଘିଚ ମତେ। ଆସ, ଆସ, ନି ଘିଚେ, ତମେ ଏନ୍ତା ଆସ। क्यों बे ओवर एक्टिंग करता है साला, ओवर एक्टिंग की औलाद। तेरे को बराबर होता नहीं क्या बोलने को? चले, एक काम कर, 200 रुपए दे और 50 रुपए काट ओवर एक्टिंग के वजह। ବହୁତ ଦିନ ପରେ ପାହାଡ଼ ଚଢ଼ି ଆସଲି ଇଟା। ନି ଖାଇ, ନି ପି। ନି ଖାଇ, ନି ଖାଇ ପିଇ ସବୁ। ଚଲୋ, ଯିମା। ଦୋସ୍ତ, ମୋର୍ ପ୍ୟାଣ୍ଟ ମଇଲା ହେଇଗଲା। ମୋର୍ ଭିଡ଼ିଓ ଦେଖୁଛ, ଲାଇକ୍ କର, କମେଣ୍ଟ କର, ସେୟାର କର। ଆଉ କାଣା କହେମି, ଏତ୍କି ମେହନତ କରୁଛୁଁ ଭାଇ, ପୁରାପୁରି ନି ଖାଇ ନି ପିଇ କରି ପାହାଡ଼ ଚଢ଼ୁଛୁଁ ଖାଲି। ଗୋପାଲ ଦୋସ୍ତ ଆର୍ ମୁଇଁ ସିଧା ଆଇଲୁନ, ରୋହିତ ତଲେ ଅଛନ୍, ରୋହିତ ବି ଆସୁଛନ୍। ଏ ପୁରା ଟିପି ଉପରକେ ଚଲନୁ ଇଟା। ଟିପି ଉପରକେ ଚଲନୁ, ଟିପିରୁ ପୁରା ଦେଖ, ପୁରା ଜଙ୍ଗଲ, ଖାଲି ଜଙ୍ଗଲ ଦିଶୁଛେ। ହାଡୁ ଭଲ୍ ଦିଶସି, ଆମେ ହେନ ବଏସୁଁ, ଚାଲ। ହିଆଡ଼ୁ ଆସ। ରୋହିତ ଆସୁଛନ୍ ଇଆଡ଼େ। ଇନ ଠିକ୍ ଅଛେ, ଇନ ଟିକେ ବସ୍ମୁ ଇଟା। ଗୋପାଲ ଦାସ, ବସ୍ମା ଆସ, ଇନ ବସୁଁ। ଇନ ନି ବସୁଁ, ହାଡେ ବସ୍ମା। ନାଇଁ, ନାଇଁ, ଇନ ଏକା ବସ୍ମା। ପୁରା ପାହାଡ଼ ଦେଖ କେନ୍ତା ଦିଶୁଛେ, ପୁରା ଜଙ୍ଗଲ, ଖାଲି ଜଙ୍ଗଲ। ଆସଲି, ଓ ଭାଇ, ଖଣିଆ ହେଇଗଲି, ପୁରା ବ୍ଲଡ଼ ବାହାରି ଗଲାନ। ବ୍ଲଡ଼ ବାହାରଲା କେନ, କାଣା ମାରଲ? କାନ୍ଧ ମାରିଦେଲି ଇନ। ହେଁ? ତମେ ତ ନର୍ଦୁଛ ହୋ। ଆରେ ସେ ବାବୁ ଏଟା ଖଣିଆ ଖାବରା ହେଇଗଲେ। ଆରେ ଗୋପାଲ ଉତରୁଛନ୍, ରୋହିତ ପଲେଇ ଆସଲେ। ଅଲତା ବାହାରି ଗଲା। ଇଆଡ଼େ ନଜାରା ଦେଖ ଭାଇମାନେ, ରକତ ବାହାରଲେ ବି ଚଲବା। ପୁରାପୁରି ଫୁଲ୍ ନଜାରା। ସବୁ ସରଲା, ଇଟା ଇନୁ ବାହାରୁଛୁଁ। ଚାଲ ଯିମା। ଏଟା ଗୋପାଲ ଦୋସ୍ତ ଇଆଡ଼େ ଚାଲଲେ, ଉତରଲେ ନା ତଲକେ, ରୋହିତ ମୋର୍ ସାଙ୍ଗେ ସାଙ୍ଗେ ଉତରୁଛନ୍। ଆଉ ଇ ଭିଡ଼ିଓକେ ଆଜି ଇନୁ ଏକା ସମାପ୍ତ କର୍ମା। ଯେ ଯେ ମୋର୍ ଭିଡ଼ିଓ ଦେଖୁଛ, ଲାଇକ୍ କର, କମେଣ୍ଟ କର, ସେୟାର କର, ସବସ୍କ୍ରାଇବ୍ ବି କର। ଆଉ ବି କାଣା କାଣା କରୁଛ ବୋଲେ କର, ଲେକିନ୍ ଦେଖ ଭିଡ଼ିଓକେ ଲାଷ୍ଟ ତକ୍, ଭଲ୍ ଲାଗ୍ବା। ଆଜିର୍ ଭିଡ଼ିଓରେ ବସ୍ ଏତ୍କି ହିଁ। ବାଏ, फिर मिलते हैं ଅଲଗା ଭିଡ଼ିଓରେ।